ମୁଇଁ ଆପଣମାନଙ୍କୁ ଇହାଦେ ପଦ୍ମ ଫୁଲର ଗୁଟେ ସେନ୍ ପଦ୍ମ ଫୁଲ ଦେଖେଇ ଆନିଛେ। ଏଟା ହଉଛେ ପଦ୍ମ ଫୁଲ। ଏଠାନେ ବହୁତଟେ ପଦ୍ମ ଫୁଲ ଅଛେ। ଇଥର ଗୁଟେ ଜିନିଷଟେ ଖାଏସନ୍, ସେ କାଣା ଖାଏସନ୍ ଯେ ମୁଇଁ ଆପଣମାନଙ୍କୁ ଦେଖାମି। ଇହାଦେ କେନ୍ ଜିନିଷକେ ଖାଏସନ୍ ଯେ ଜଣେ ଆମର ଯାଇଛନ୍ ସେ ଭିତରକେ ବୁଲି। ସେମାନେ ଆସଲେ ଆପଣମାନଙ୍କୁ ମୁଇଁ ଦେଖାମି ଯେ ପଦ୍ମ ଫୁଲର କେନ୍ ଜିନିଷଟା ଖାଏସନ୍ ଯେ। ଦେଖ, କେତେ ସୁନ୍ଦର ଫୁଲ ମାନେ ଫୁଟିଛେ, ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେ। କେତେ ସୁନ୍ଦର ଫୁଲ ଫୁଟିଛେ। ଦେଖ, କେତେ ସୁନ୍ଦର ଫୁଲ ଫୁଟିଛେ, ଆପଣମାନେ ଦେଖିପାରୁଥିବେ, ବହୁତ ସୁନ୍ଦର ଦିଶୁଛେ। ଏଟା ଯେ ପଦ୍ମ ଫୁଲ, ଯେନ୍ଟା କି ଇଂଲିଶ ଲୋଟସ୍ କହେସନ୍। ସେମାନେ ତୁଲି ଯାଉଛନ୍, ଆପଣମାନଙ୍କୁ ଦେଖାମି କେନ୍ ଜିନିଷକେ ତୁଲିକରି ଖାଏସନ୍ ଯେ। ପାଇଲ କେଁ? କେନ୍ ଜିନିଷଟା ଟିକେ ଦେଖ, ଖାଇବାରଟା। ଦେଖ, ଦେଖ। ଇଟା କେଁ? ଇଟା କେନ୍ତା ଠାନେ ଥିସି? କିଛି ନୁହେଁ, ଡରନି, डर के आगे जीत है। ଆନ, ଆନ। ଇବା, କ୍ୟାଚ୍ କରମି। ଧର, ଧର। ହେଟା ଯେ, ହଁ, ହେଟା। ଧରିଦେମା, ଧରିଦେମା। ବହୁତ ବଡ଼ ବଡ଼ ଫୁଲ ମାନେ ଫୁଟିଛେ ହୋ। ଇଟା ହେ ଭିତରେ ତୁଲି କରି ଆନନୁ, ଇଟା ଆପଣମାନେ ଦେଖିପାରୁଥିବେ, ଇ ଭିତରେ ସେନ୍ କହୁଡ଼ ମାନେ ଅଛେ, ଇଟାକେ ଖାଏସନ୍। ଦେଖ, ଇଟା ହିଟି କରି ଇଟା ମୁଇଁ ଧରିଛେଁ। ଇଟା କେନ୍ ପ୍ରକାର ହିଟାସନ୍ ଯେ ମୁଇଁ ଆପଣଙ୍କୁ ବତଉଛେଁ। ଇଥିର୍ ଚୁକାକେ ପହେଲା ହିଟା ହେସି। ଏନ୍ତା ହିଟେଇ ସାରଲା ପରେ, ଚୁକାକେ ହିଟେଇ ସାରଲା ପରେ ଏଟା ଗୁଟେ ବାହାରିବା, ଗୁଟେ ମଞ୍ଜିଟେ ବାହାରିବା, ଯେନ୍ତା ଦେଖ। ଇଟା ଗୋଲ୍ ହେଇକରି ବାହାରଲା। ଇଟାକେ ଫେର୍ ଫାର୍ କର୍ମା। ଏ ଭିତରେ ଗୁଟେ ଶାଗୁଆଟେ ଥିସି, ଇଟାକେ ଫିକିଦେମା। ଫିକି ଦେଇ ସାରଲା ପରେ ଇଟାକେ ଖାଏସନ୍। ଇଟାକେ ଖାଇଲା ପରେ କାଜୁ ଏନ୍ତା ଲାଗ୍ବା, ପୁରା ମସ୍ତ ଲାଗ୍ସି, ପୁରା ଖତରା ଲାଗ୍ସି। ଇଟା ହଉଛେ ସେ ଜିନିଷଟା, ଆପଣମାନେ ବି ଟିକେ ଟ୍ରାଏ କରବେ, ଭଲ୍ ଲାଗ୍ବା।